ବର୍ତ୍ତମାନ ପ୍ରଧାନମନ୍ତ୍ରୀ ଆବାସ ଯୋଜନାକେ ନେଇକରି ବହୁତ ବଡ଼ ଅପଡେଟ ଗୁଟେ ଆସିଯାଇଛେ। ଗତ କିଛି ଦିନ ହେଲା ପ୍ରଧାନମନ୍ତ୍ରୀ ଆବାସ ଯୋଜନାରେ ଗୁଟେ ସେଲ୍ଫ ସର୍ଭେ ଚାଲିଥିଲା, ସେଟା ତ ଆପଣମାନେ ବି କେତେ ଲୋକ କରି ବି ଥିବେ, କିନ୍ତୁ ଏବେ ସରକାରଙ୍କ ତରଫରୁ ଅଫିସିଆଲ ଅପଡେଟ ଆସି ସାରିଛେ ପ୍ରଧାନମନ୍ତ୍ରୀ ଆବାସ ଯୋଜନାକେ ନେଇକରି। ତ ଆସନ୍ତା ନଭେମ୍ବର ମାସରେ ଯେନ୍ ଆବାସ ଘର ବଣ୍ଟନ କରାଯିବା, ସେଥିରେ କେନ୍ ମାନେ ଘର ପାଇବେ ଆଉ କେନ୍ ମାନକେ ଘର ନାଇଁ ମିଲେ, ସେ ବିଷୟରେ ସମ୍ପୂର୍ଣ୍ଣ ଡିଟେଲ୍ସ ଆଲୋଚନା କର୍ମା ଆଜିର ଭିଡିଓରେ। ଭିଡିଓ ଯଦି ଭଲ ଲାଗଲେ ଆପଣମାନକେ ଭିଡିଓକେ ଲାଇକ୍ ଆଉ ଚ୍ୟାନେଲକେ ସବସ୍କ୍ରାଇବ ଗୁଟେ କରିଦେବେ। ଦେଖୁନ୍, ଆସନ୍ତା ନଭେମ୍ବର ମାସେ ପିଏମ ଆବାସ ଯୋଜନାରେ ଯେନ୍ ଘର ମାନେ ଦିଆହେବା, ସେଥିରେ ପର୍ଯ୍ୟାୟ କ୍ରମେ ସବୁ ଯୋଗ୍ୟ ହିତାଧିକାରୀ ମାନକେ ଘର ଦିଆହେବା। ମାନେ ଗଲା ମାସେ ଯେନ୍ ମାନଙ୍କର ସର୍ଭେ ହେଇଥିଲା, ସେଥିରେ ଯେନ୍ ମାନେ ଯୋଗ୍ୟ ହିତାଧିକାରୀ ହେଇଥିବେ, ସେମାନକେ ପ୍ରଥମ ଫେଜ୍, ଦ୍ୱିତୀୟ ଫେଜ୍ ହିସାବରେ ଘର ଦିଆଯିବା ବୋଲିକରି ମନ୍ତ୍ରୀ ରବି ନାରାୟଣ ନାୟକ ଗଣମାଧ୍ୟମରେ ସୂଚନା ଦେଇଛନ୍। ଏବେ ଦେଖମା କେନ୍ ମାନେ ଘର ପାଇପାରବେ। ତ ଦେଖୁନ୍, ଯେନ୍ ମାନେ କି ବର୍ଷ ବର୍ଷ ଧରି କରି ଘର ନାଇଁ ପାଇବାର, ଆଉ ଯଦି ସେମାନଙ୍କର ନାଁ ଲିଷ୍ଟରେ ଆସିଥିବା ବଏଲେ ସେମାନେ ଇଥର ନିହାତି ଭାବେ ଘର ପାଇପାରବେ। ଆଉ ଯେନ୍ ମାନଙ୍କର ଫ୍ୟାମିଲିରେ ବାପା ପୁଅ କିମ୍ବା ଭାଇ ଭାଇ ଅଲଗା ରହୁଛନ୍ ଆଉ ସେମାନେ ବି ଘର ପାଇବାର ଲାଗି ଯୋଗ୍ୟ ଥିଲେ, ସମସ୍ତଙ୍କୁ ପୁରା ଇଥର ଘର ମିଲବା। ତାର ସାଙ୍ଗେ ସାଙ୍ଗେ ଯେନ୍ ମାନେ ଭିନ୍ନକ୍ଷମ କିମ୍ବା ହ୍ୟାଣ୍ଡିକ୍ୟାପ୍ ପର୍ସନ ଅଛନ୍, ସେମାନେ ବି ଇଥର ଘର ପାଇପାରବେ। ଏବେ ଦେଖମା କେନ୍ ମାନେ ଇଥର ଘର ନାଇଁ ପାନ୍ ଆଉ କାଣା କଲେ ପାଇବେ। ତ ଦେଖୁନ୍, ସରକାରଙ୍କ ତରଫରୁ ଯେନ୍ ସେଲ୍ଫ ସର୍ଭେଟା କରାଯାଇଥିଲା, ସେମାନଙ୍କର ତ ଘର ଇଥର ମିଲବା ଏକା, କିନ୍ତୁ ଯେନ୍ ମାନଙ୍କର ନାଁଟା ପଞ୍ଚାୟତ ୱାଇଜରେ ଗୁଟେ ଯେନ୍ ଲିଷ୍ଟ ଆଇସି, ସେ ଲିଷ୍ଟରେ ଯଦି ସେମାନଙ୍କର ନାଁ ନାଇଁ ନ ବଏଲେ ସେମାନକେ ଇଥର ଘର ନାଇଁ ମିଲେ। କିନ୍ତୁ ଆପଣକେ କିଛି ଚିନ୍ତା କରବାର ଦରକାର ନାଇଁ ନା। ଯଦି ଫେଜ୍ 1ରେ ଆପଣକେ ନାଇଁ ମିଲଲେ, ଫେଜ୍ 2ରେ ଘରଟା ସିଓର ମିଲବା। ଯଦି ଫେଜ୍ 2ରେ ବି ନାଇଁ ମିଲଲା ବଏଲେ ଫେଜ୍ 3ରେ ବି ସିଓର ମିଲବା ଘର, ହେଲା। ବାକି ଏବେ ତକ୍ ବି ସରକାରଙ୍କ ତରଫରୁ କେନ୍ସି ବି ଅପଡେଟ ନାଇଁ ଆସବାର ତାଲ ଯେ କେନ୍ ମାନକେ ପହଲା ଘର ମିଲବା ଆଉ କେନ୍ ମାନକେ ସେକେଣ୍ଡ ଆଉ କେନ୍ ମାନକେ ଥାର୍ଡ, ଏନ୍ତା କିଛି ଅପଡେଟ ତ ସରକାରଙ୍କ ତରଫରୁ ନାଇଁ ଆସବାର। ଯଦି ବି ଯେତେବେଲେ ଆସବା ବଏଲେ ମୁଇଁ ଆପଣମାନକେ ଭିଡିଓ ମାଧ୍ୟମରେ ଜଣେଇଦେମି। ସେଥିର୍ ଲାଗି ଆପଣମାନେ ଚ୍ୟାନେଲକେ ସବସ୍କ୍ରାଇବ କରିଥାଉନ୍ ଆଉ ଭିଡିଓ ଯଦି ଭଲ ଲାଗଲେ ଭିଡିଓକେ ଲାଇକ୍ କରିଦେଉନ୍।